ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲ୍ ଥିବେ। ସ୍ୱାଗତ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଆୟୁଷ ପ୍ରତ୍ୟୁଷ ନ୍ୟୁଜ୍ ଓଡ଼ିଶାକେ। ଆଉ ମୁଇଁ ଇଟା ଦେଖୁନ୍ ଅଛେଁ ଆମର୍ ସୋରୁମ୍ରେ। ଆଉ ମୁଇଁ ଇଟା କିନି ବାଥରୁମ୍ରେ ପଲେଇ ଆଇଛେଁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେବାର୍ ଲାଗି। ଆଉ ଇଟା ଟାଇମ୍ ହେଇଯାଉଥିଲା, ଇଟା 3-4 ଆଡ଼କେ ଏନ୍ତା ହଉଥିଲା ନ। ଆଉ ଇଟା ଶନିବାର ଦିନର୍ ଭିଡ଼ିଓ ଆଏ। ଆଉ ମୁଇଁ ଶନିବାର ଦିନ ଆସିଥିଲି। ଏଇଟା ଆପଣମାନଙ୍କ ସାଙ୍ଗେ ଟିକେ ଭେଟ୍ ହେଇଯାଏସିଁ ବୋଲି କହିଲି। ଆପଣମାନଙ୍କୁ କ୍ୟାମେରାରେ, ମୁଇଁ କ୍ୟାମେରାରେ ଆସି ନାଇଁ ପାରବାର୍ ନା, ହେନ୍ତା ଭିଡ଼ିଓ ଛାଡ଼ି ଦେଉଛେଁ, ହେଥିର୍ଲାଗି। ଦେଖୁନ୍, ମୁଇଁ ମୋଟା ହେଇଗଲିନ, ଆଉ ମୋର୍ ଷ୍ଟ୍ରେଚ୍ ମାର୍କ ବହୁତ ମାନେ ହ୍ୟାଣ୍ଡରେ ହେଇଯାଇଛେ। ଆଉ ମାନେ ମୋଟା ବି ବେଶୀ ହେଇଯାଉଛେ ନା, ହେଥିର୍ଲାଗି କାଏଁ ସେ ଏନ୍ତା ହଉଛେ ଷ୍ଟ୍ରେଚ୍ ମାର୍କ। ଷ୍ଟ୍ରେଚ୍ ମାର୍କର ମେଡ଼ିସିନ୍ କାଣା ଏ, ଆପଣମାନେ କିଏ କିଏ ଜାନିଛନ୍ ବେଲେ କହେବେ। ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ମୁଇଁ ବି ଡ୍ୟୁଟି ଆଉଛେଁ, ସୁସ୍ଥ ଅଛେଁ, ମସ୍ତ ଅଛେଁ। ଇଟା ଦେଖୁନ୍, ମୁଇଁ କେଫେକେ ପଲେଇ ଆସିଲି। କେଫେରେ କିନି ଇଟା ଆମର୍ ଆସାମ ଟି, ଯେନ୍ଟା ଆମେ କେଫେରେ ୟୁଜ୍ କରସୁଁ, ଯେନ୍ଟା ଚା ବନସି, ସେଟା ଦେଖୁନ୍, ମୁଇଁ ନୂଆ ପ୍ୟାକେଟ୍ ଭରୁଛେଁ। ମୁଇଁ କେଫେରେ ଅଛେଁ, ମାନେ କେଫେ ମେସିନ୍ ଟିକେ ସାଉଣ୍ଡ ହଉଥିବା। ଏଇଟା ଦେଖୁନ୍, ଗୁଟେ ପ୍ୟାକେଟ୍, ଇଟା ହଉଥିସି 25ଟା ଆଡ଼କେ। 25ଟା ଥିସି ଆଉ ଚାର୍ ଜାଗା ଥିସି, ମାନେ ଚାର୍ଟା ଗାରି ଥିସି, 25, 25, 50, 100ଟା ଥିସି ଗୁଟେ ପ୍ୟାକେଟ୍। ଏଇଟା ମୁଇଁ ଅଫିସ୍ରୁ ମୁଇଁ ଘରକେ ପଲେଇ ଆଇଲି। ଏଇଟା କିନି ସକାଲର୍ ଭିଡ଼ିଓ, ଆର ଦିନର୍ ସଣ୍ଡେର। ଏଇଟା ଦେଖୁନ୍, ସବୁଥିରେ ଗୁରସ୍ ଅଛି। ଗୁରସ୍ ଅଛି, ଦହି ଅଛି, ପନିର୍ ଅଛି। ଆମର ଫ୍ରିଜଟା ପୁରା ଗୁରସ୍, ଦହି, ପନିର୍ ଏନ୍ତା ହେଇଯାଇଛେ। ଇଟା ମିଠା ବନେଇଥିଲୁ ଆମେ, ମାନେ ନ ବନେଇଥିଲେ। ମିଠା ବନାମି, ଦିନେ ଭିଡ଼ିଓ ପଠାମି ଆପଣମାନଙ୍କୁ, ଦେଖିବେ। ଏଟା ଦେଖୁନ୍, ପନିର୍ ବି ଅଛି। ଆପଣମାନେ କାହା କାହାକେ ଦରକାର ବେଲେ ପନିର୍, ଗୁରସ୍, ଦହି ଯେନ୍ଟା ଅର୍ଡ଼ର କରବେ କିନି ସେଟା ଆମେ ଦେଇପାରମୁ। ଏଟା ଦେଖୁନ୍, ପନିର୍ ଗୁଟେ ଜରିରେ ବି ପନିର୍ ଅଛି। ଏଇଟା ମୁଇଁ କାଏଲକା ବି ପନିର୍ ରାତିରେ ବନେଇଥିଲି, 10:30 ଆଡ଼କେ, 10, 10:30 ଆଡ଼କେ। ଏଟା ଦେଖୁନ୍, ଦହି ଏ, ଦହିକେ ମୁଇଁ ଏଇଟା ବହରେଇ କରି ଆପଣମାନଙ୍କୁ ଟିକେ ଦେଖଉଛେ। ଦହିଟା ଟିକେ ପାନି ହେଇଥିଲେ, ମୁଇଁ ଦହି କେଭେ ନାଇଁ ଖାଇଥିଲି ନ, ଭଉଣୀ ଆନଲେ ବି ମୁଇଁ ପସନ୍ଦ ନାଇଁ।